ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ଇଟା ସକାଲୁ ମୁଇଁ ଚା ଟିକେ ପିଇଦେଲି। ତାପରେ ଟୁଲୁ ଆଉ ପରୀ ଗାଡ଼ି ଆନିଗଲେ, ତାର୍ ବାପା ଦୁକାନକେ ନେଇଥିଲେ ଗାଡ଼ି, ଇ ଗାଡ଼ି ଛାଡ଼ି ଆଇବେ ଆର୍ ସେ ଗାଡ଼ି ଆନିକରି ଆସବେ। ଆମକୁ ଆସବାର ଥିଲା ପାଟନାଗଡ଼। ଇଟା ମୁସୁକେ ମୋର୍ ନାନୀ ଅଲତା ଟିକେ ଲଗେଇଦେଲା, ଯେ ଅଲତା ଲଗାଲେ ଜୁହାର କରସନ୍ ବେଲେ ତାକେ ଜୁହାର କଲା। ଫିର୍ ମୁଇଁ ଗାଧେଇକିରି ପଲେଇ ଆସଲି। ଏଟା ଚକଲି ବନେଇଥିଲା ନାନୀ, ଦୁଇ ଲୋକକେ ଖୁଏଇଦେଲା। ଆମକୁ ଫିର୍ ବାହାରବାର ଥିଲା। ଏଟା ବାହାରି ସାରଲୁ ସମସ୍ତେ। ଏଟା ଚାରି ଭାଇ ଭଉଣୀ ଖେଚଡ଼ ହଉଥିଲେ, ଲାଗି ହଉଥିଲେ ଟିକେ ଟିକେ। ଏଟା ଗାଡ଼ିରେ ସିଙ୍ଗଡ଼ା ଆଉ ବରା ଆନିଗଲୁ, ଫେର୍ ବାଟେ ଖାଇଦେଲୁ। ନାନୀ ଘରକେ ଏଟା ପହଞ୍ଚିଲୁ ବଲାଙ୍ଗୀର। ଶାଢ଼ୀ ଦୁଇଟା ଫେର୍ ଆମକୁ ଆନବାର ଥିଲା, ଦୁଇ ଜଣ ଶାଢ଼ୀ ଆନିଗଲୁ ଆରୁ ନାନୀ ଘରକେ ଉପରକେ ଏଟା ଆସଲୁ, ନାନୀକେ ଜୁହାର କଲୁ। ଆଉ ସମସ୍ତେ ବହୁତ ଦିନ ଏଟା ଭେଟ ପଡ଼ଲୁ, ତ ହସି ମଜାକ ଟିକେ କଲୁ। ଏଟା ଆମର୍ ବୋହୂ ସୁପ୍ରିୟା ଆସଲା, ପାଏନ୍ ଆନିଦେଲା, ପାଏନ୍ ଦେଲା ଆଉ କୋଲ୍ଡ ଡ୍ରିଙ୍କସ୍ ଟିକେ ଟିକେ ଦେଲା, ପିଇଲୁ। ଆଉ ଟିକେ ରହିଲୁ, ମୁସୁକେ ଛାଡ଼ିଦେଲୁ। ଆଉ ନାନୀକେ ଫେର୍ ଆନିକରି ଆସବାର ଥିଲା, ବେଲେ ଆମେ ରାଖୀଗୁଡ଼ା ଯିବାର ଥିଲା ମୋର୍ ମା ଘରକେ। ବାପାର ଦେହ ଟିକେ ଭଲ୍ ନି ଥାଇ, ଭୁବନେଶ୍ୱରରୁ ଫିରିଥିଲେ, ତ ବାପାକେ ଦେଖି ଯିବାର ଥିଲା। ଏଟା ପହଞ୍ଚିଲୁ ଘରକେ। ହଜବେଣ୍ଡ ପାଟନାଗଡ଼େ ଥିଲେ, ଆସ ବେଲାକେ ଆସଲେ। ଫେର୍ ଏଟା ଖାଇ ଖୁଆ ସାରଲୁ। ଆଉ ଖାଇ ଖୁଆ ସାରିକରି ଟିକେ ଅଟକିଲୁ, ଆଉ ଫେର୍ ବାହାରି ଗଲୁ ଆମେ। ପାଟନାଗଡ଼େ ମତେ ଛାଡ଼ିଦେଲେ, ଆଉ ନାନୀ ଘରେ ଫେର୍ ସୋନପୁର ଗଲେ।